Hey everyone, welcome back to my channel. ଆଜି ମୁଇଁ ମୋର୍ ଭିଡ଼ିଓରେ ସାଇ ବାବାଙ୍କର୍ ନଅ ଗୁରୁବାର ପୂଜା ବିଧି କେନ୍ତା କରି କରାଯାଏସି, ସେଟା ମୁଇଁ ସେୟାର କରମି। ଫାର୍ଷ୍ଟ ମୁଇଁ ଇନ ଟିକେ ଚାଉଲ୍ ଦେଇଛେଁ, ତାର୍ ଉପରେ ଗୁଟେ କଲସ୍ ଥୁଇଛେଁ, ତାର୍ ଉପରେ ଆମ୍ ପତର୍, ଆଉ ଯେନ୍ ନଡ଼ିଆଟା ଆମେ ବସାସୁଁ, ସେ ନଡ଼ିଆରେ ଲାଲ୍ କଲର୍ର କପଡ଼ା ଗୁଡ଼େଇକି ତାକେ ବସେଇଛେଁ। ସାଇଡ଼୍ ଗୁଟେ ହଳଦିଆ କଲର୍ର କପଡ଼ା ଦେଇଛେଁ ବାବାଙ୍କର୍ ଲାଗି। ଆଉ ଇନ ଗୁଟେ ପିତଲର ଥାଲି ଉପରେ ଚାଉଲ୍ ଦେଇକି ମୁଇଁ ଇନ ଅଖଣ୍ଡଳ ଦୀପଟା ସ୍ଥାପନା କରୁଛେଁ। ତାପରେ ଏବେ ବାବାଙ୍କୁ ସ୍ନାନ କର୍ମା। ସକାଲୁ କରବାର୍ ପଡ଼୍ସି ଇଟା। ଫାର୍ଷ୍ଟ କ୍ଷୀରରେ ସ୍ନାନ କରାହେଲା, ତାର୍ ପରେ ମହୁଟାକେ ଭଲ୍ କି ବାବାଙ୍କର୍ ଲଗେଇ ଦେଇ ସାରିଲା ପରେ ହଳଦୀ ପାନି, ତାପରେ ଇଟା ଅଗ୍ରୁ ଆଉ ପାନି ମିକ୍ସ କରିଛେଁ। ତାର୍ ପରେ ଗଙ୍ଗାଜଲ ଆଉ ପାନି ମିକ୍ସ କରିକି ଗଦେଇଦେଲି। ପାଞ୍ଚଟା ଜିନିଷରେ ଆମକୁ କରବାର୍ ଅଛେ। ତାପରେ ବାବାଙ୍କୁ ଭଲ୍ କରି ପୋଛିକି ତାଙ୍କର୍ ନୂଆ ଡ୍ରେସ୍ ତାଙ୍କୁ ପିନ୍ଧେଇ ଦିଆଯିବା। ତାପରେ ବାବାଙ୍କୁ ତାଙ୍କର ଆସ୍ଥାନରେ ବସେଇଦେମା। ବାବାଙ୍କୁ ବସେଇ ସାରିଲା ପରେ ଏବେ ଆମେ ଯେନ୍ କଲସଟାକେ ଗଣେଶ ଆକାରେ ପୂଜା କରୁଛୁଁ, ତାଙ୍କୁ ଆଗ ଫୁଲ୍ ଦେମା, ତାପରେ ଅଖଣ୍ଡଳ ଦୀପ, ତାପରେ ବାବାଙ୍କ ପାଦ ତଲେ ଫୁଲ୍ ଦେମା। ଆଉ ଚେଷ୍ଟା କରବେ କି ହଳଦିଆ ରଙ୍ଗର ଫୁଲ୍ ଦେବେ। ତାପରେ ମୁଇଁ ବାବାଙ୍କର ଯନ୍ତ୍ର ଥୁଇଛେଁ, ଯନ୍ତ୍ରରେ କିଛି ଫୁଲ୍ ଦେଇଛେଁ। ଆଉ ଇନୁ ବାବା ଲାଗି ମୁଇଁ ଗୁଟେ ଛୋଟ୍ଟେ ରୋଜ୍ ଆନିଛେଁ, ଯେନ୍ଟାକି ବାବାଙ୍କର ପାଦ ତଲେ ମୁଇଁ ଲଗେଇଛେଁ। ଇନୁ ମୁଇଁ ଚନ୍ଦନ ଲଗଉଛେଁ, କଲସ୍ରେ ଲଗାଲି, ଦୀପରେ ଲଗାଲି, ବାବାଙ୍କର ମୁଣ୍ଡରେ ଲଗାମି ଆଉ ପାଦେ ବି। ତାପରେ ସିନ୍ଦୁର ବି ଠିକ୍ ସେନ୍ତା ହିଁ ଲଗାବାର ଅଛେ। ତାପରେ ଇନୁ ମୁଇଁ ଅଖଣ୍ଡଳ ଦୀପଟାକେ ବାବାଙ୍କୁ ସ୍ମରଣ କରିକିରି ଲଗେଇଛେଁ। ଇ ଦୀପଟା ମୋର୍ ରାତି ତକ୍ ଜଲବା। ତାପରେ ଏବେ ଆମେ ବାବାଙ୍କୁ କିଛି ଫଳ ଖୁଆମା। ମୁଇଁ ଫଳ ଭୋଗ ଲଗେଇଛେଁ। ସକାଳୁ ଫଳ ଭୋଗ ଲାଗ୍ସି ଆଉ ସବୁଥିରେ ମିଠା ଭୋଗ ଲାଗ୍ସି। ମୁଇଁ ମିଠାରେ ଇନୁ କିସମିସ୍ ଲଗେଇଛେଁ। ଏନ୍ତା ଟିକେ ଟିକେ କି ବାବାକେ ଖୁଆତେଲ୍ ଯିମା ଆଉ ସାଇଡ଼୍ରେ ଗୁଟେ ଗିନା ରଖିକି ସେନୁ ପ୍ରସାଦଟାକେ ରଖିଦେମା। କହି ରଖୁଛେଁ ମୁଇଁ ଇନୁ କି ବାବାଙ୍କର ଯେତ୍କି ବି ଭୋଗ ଲାଗ୍ସି, ସେଥିରେ କିଛି ନା କିଛି ମିଠା ରହେସି। ଇନୁ ମୁଇଁ ଯେନ୍ତା କିସମିସ୍ ରଖିଛେଁ, ଆଉ ବାବାଙ୍କର ଭୋଗ ଉପରେ ତୁଲସୀ ପତର୍ ରହେସି। ଇନୁ ଆମ୍ ଦେଇଛେଁ, ତାପରେ ସେଉ ଦେଇଛେଁ, ଆଲମଣ୍ଡ ଦେଇଛେଁ, କିସମିସ୍ ଦେଇଛେଁ ବାବାଙ୍କୁ। ବାବାଙ୍କର ଖୁଆଇ ସାରିଲା ପରେ ମୁଇଁ ଇନୁ ଇଟା ବାବାଙ୍କର ମୁହଁ ପୋଛିଦେଲି, ଫୁଲ୍ରେ ମୁହଁ ଧୋଇଦେଲି, ଆଉ ତାପରେ କପଡ଼ାରେ ମୁହଁ ପୋଛିଦେଲି। ତାପରେ ଗୁଟେ ଆମ୍ ପତର୍, ସରି, ପାନ୍ ପତର୍କେ ଧୁଇକିରି ତାର୍ ଉପରେ ଗୁଆଟେ ଦେମା। ଆଉ ଯେନ୍ଥିର୍ ଲାଗି ଆମେ ପୂଜା କରୁଛୁଁ, ୟା ଫିର୍ କିଛି ବି ନାଇଁ ବି ହଉ, ଆମେ ବାବାଙ୍କର୍ ମଙ୍ଗଳ କାମନା କରିକିରି ସେ ଗୁଆଟାକେ ସେନ ଦେମା। ଆଉ ତାପରେ ବାବାଙ୍କର୍ ଲାଷ୍ଟରେ ଆଲତି କର୍ମା। ଇଟା ହଉଛେ ବାବାଙ୍କର୍ ପୂଜା। ଇ ପୂଜାଟା ମୁଇଁ ସକାଲର୍ 5 ବଜୁ କରିଛେଁ। ମୋର୍ ପୂଜାରେ ଯଦି କିଛି ମିଷ୍ଟେକ୍ ହେଇଗଲା, ତାହେଲେ କମେଣ୍ଟ ଜରିଆରେ ମତେ ନିଶ୍ଚୟ ଜନାବେ, ତାକି ନେକ୍ସଟ ମୁଇଁ ମୋର୍ ପୂଜାରେ ଆଉ ଭୁଲ୍ ନାଇଁ କରେ। ତାହେଲେ ଆମେ ଦେଖାମା ମୋର୍ ନେକ୍ସଟ ଭିଡ଼ିଓରେ। ସାଇ ବାବା ସମସ୍ତଙ୍କର ମଙ୍ଗଳ କରୁନ୍।